ଅଟକି ଯିବା। ଆଚ୍ଛା। ଅଟକି ଯିବା। ଏନ୍ତା। ବେଲେ କେନ୍ତା ହେବା? ବେଲେ ଏନ ଅଟକି ଗଲା। କାହିଁ ଯାଉଛନ୍ ଗାଡ଼ି ମାନେ ଯେ? ଗାଡ଼ି ମାନେ ଉଲ୍ଟି ଯିତେ। ଉଲ୍ଟି ଯାଇଛେ? ହଁ ତ, ବାବା କିଆଡ଼େ ଯିବା? କିଆଡ଼େ ଜାଗାରେ ଉଲ୍ଟିଲା। ଆଚ୍ଛା। ବାପା କାହିଁ ଯାଇଛନ୍? ବାପା ଅଫିସ। ବେଲେ କେତେବେଲେ ଆଇବେ? ବେଲେ 8ଟା ହେଲାନ ଅଫିସ ଯାଇଛନ୍। ଆଚ୍ଛା। ଆଉ କେତେ ନାଇଁ ଆବେ। କାଲକେ ଆବେ। ଆଚ୍ଛା। ଆବେ? ଆଇବେ। ଆବେ। ଆଇବେ। ଆବେ ଯେ, କାଲ୍ ଆବେ। ତୋର ଗାଡ଼ି ମାନେ ଭର୍ ଏତକର୍, ସୀମା। ରହ ତ, କାମ କରି ଚାଲୁ। କ୍ୟା କାମ କରୁଛୁ? ଓ, ଭିଡିଓର କାମ ଦେ। କରି ଚାଲମା ଭିଡିଓର କାମ। ସରିଲାନ? ଓ, କେନ ସରିଲାନ? ସରିଗଲାନ। ଡାଇନୋସର କାହିଁ ଯାଉଛେ? ଡାଇନୋସର ଉପରକେ ଦି ଦି ଏନ୍ ମାନକେ ନେଇଗଲା। କାଁ କରି? ନେଇଗଲା ତ। ମାନକେ ନା, ହିଆଡ଼େ ଚଲାବୁ ଯା। ନାଇଁ, ମାନକେ ନାଇଁ, ବାହାର। ମା, ଗାଡ଼ି ମାନେ କାନବେ? କାନୁଛନ୍ ନି ଯେ। ହ୍ୟାଲୋ ବାବା। ଗାଡ଼ି କାନୁଥିଲେ କାନୁଥାଉ, ମୁଇଁ କାଁ କରମି? ମୁଇଁ ବି କାନୁଛେଁ। କାରେ? ତୁଇ ମତେ କେଚକେଚା କରୁଛୁ। ଏ, କାଣା ଖାଇଲୁ ଆଜି, କହିଦେ ତ। ଆଜି କାଣା, ଭାତ ଆଉ ପନିର ଆଉ ବୁଟଲ ତରକାରୀ। ବଟଲ ଗର୍ଡ? ଆଉ ବାଇଗଣ। ଆଚ୍ଛା। ଆଉ ଟମାଟର। ଆଉ ଭାତ। ଆଉ ଟମାଟର। ମ୍ୟାଙ୍ଗୋ। ମ୍ୟାଙ୍ଗୋ। ଆଉ କିଛି ନାଇଁ। ଅନ୍ କର। ପଲାବା ଗାଡ଼ିକେ, ଇଟାକେ ଏନୁ ପଡ଼ିବା। Hello friends, welcome back to my channel Poplin Sambalpurian. ଆଶା କରୁଛେଁ ଆପଣମାନେ ସବେ ଭଲସେ ଥିବେ, ଖୁସିରେ ଥିବେ। ତ ଇଟା କିଛି କ୍ଲିପ୍ ଶୁନଲେ ବାବୁର ମୁହଁନୁ। ଦେନ୍ ଆକ୍ଚୁଆଲି ଏକଲା ଥିଲେ କେନ୍ତା ମ୍ୟାନେଜ୍ କରାହେସି ଛୁଆମାନକୁ, କେନ୍ତା ଏନଗେଜ୍ କରିକରି ରଖ୍ସି ମୁଇଁ ଛୁଆକେ, ସେଟା ହିଁ ଦେଖଉଛେଁ। ତାର୍ ସାଙ୍ଗେ ଯଦି ତାର୍ ହିସାବରେ ରହେବେ ବେଲେ ଛୁଆମାନେ ଠିକ୍ ଥିସନ୍। ନିଜର ଯଦି କିଛି ଗୁଟେ କାମ୍ କରି ବସବ କି ନିଜର ତାହାକୁ ଟିକେ ଇଗ୍ନୋର କରି ବସବ ବେଲେ ସେମାନେ ଇରିଟେଟ୍ ହେସନ୍। ସେଥିର୍ଲାଗି ପୁରା ମାନେ 24 ଆୱାର୍ ସେମାନଙ୍କୁ ମାନେ ଟାଇମ୍ ଦେବାର୍କେ ପଡ଼୍ସି। ଯେତେବେଲେ ତକ୍ ସେମାନେ ଚେତିଛନ୍, ସେମାନେ ଯାହା କହେବେ ତୁମେ ତାକର୍ କଥା ମାନଲେ ଯାକ ଚଲସି। ତ ଏନ୍ତା ହିଁ କିଛି ଥିସି, ମୁଇଁ ଏକଲା ଏନ୍ତା ହିଁ କିଛି ମ୍ୟାନେଜ୍ କରସି। ଆଣ୍ଡ ଇଟା ଦେଖୁନ୍, ତାର୍ ଗାଡ଼ି ସବୁ ବାହାର କରୁଛେ। ଆମର୍ ଘରେ ଗାଡ଼ି କି ହେଲା କି ସେ ବାଘ ଭାଲୁ ଯେତେ ସବୁ ଯାହା ବି ଅଛେ, ସବୁ ବାହାର ହଉଥିସି। କେତେ ଦିନ ମାନେ ଜଙ୍ଗଲ ବୋଲସି ବାଘ ଭାଲୁ ସବୁ ମିଶିକିରି। କେତେ ଦିନ ଡାଇନୋସର ଖେଲସି, କେତେ ଦିନ ସେ ବାଘ ଭାଲୁ ଖେଲସି, କେତେ ଦିନ ଗାଡ଼ି ଖେଲସି, ତାର ଅଲଗା ଅଲଗା ଚାଲିଥିସି ନ। ଆଉ ଖଟା ଯେନ୍ଟା ଯେନ୍ ଟାଇମ୍ ପିରିୟଡ଼ରେ ଖେଲସି, ସେଟା ସେ ଧରିକି ରଖବାରଟା ବି ବାଧ୍ୟ ହେ। ଆଣ୍ଡ ନିଜେ ପଛେ ଶୁଇବାର୍ ଲାଗି ଜାଗା ନାଇଁ ହଉ, ବଟ୍ ତାର୍ ଜିନିଷ୍ ମାନେ ରହେବା। ଏବେ ହେ ସବୁ ନାଟକ କରୁଛେ। ଇ ଗାଡ଼ି ମାନେ ତ ଦେଖୁନ୍ ଏତ୍କି ହିଁ ଏ, ଅଧା ଖଟ୍ ତଲେ ବି ପଡ଼ିଥିବା, ଅଧା ଭାଙ୍ଗି ରୁଚି ବି ସାରିଲାନ, ନାଇଁ କହୁନ। ମତେ ଦେଖଲେ ଗାଏ ମୁଡ୍ ଖରାପ ହେଇଯାଏସି, ଏତ୍କି ସବୁ କେନୁ ରଖମି? ଆଉ ଅଧା ସାମାନ ତ ଏତେ ଇରିଟେଟ୍ ଲାଗ୍ସି, ଯେନ୍ଟା କି ମୁଇଁ ଅଧା ଖଟ୍ ଭିତରେ ଭରିକି ଲୁକେଇ ବି ଦେସି। କେତେ ଟାଇମ୍ ପିରିୟଡ଼ ଲାଗି କିଛି ଜିନିଷ୍ ଦେସି ଆଉ କିଛିଟା ନାଇଁ ବି ଦିଏଁ, କାଏଁ କି ସେ ବି ପାସରି ଦେସି ସବୁ ଜିନିଷ୍, ଖାଲି ବାହାର କରବାରଟା ଏ। ବଟ୍ ଖେଲବା ନାଇଁ ଖେଲବା, ସେ ତୁମର ପଛେ ପଛେ ଦୌଡ଼ୁଥିବା, ହେନ୍ତା ସବୁ କାମ୍ ମାନେ କେତେ ହିଁ କରିପାରବ? ତ ଇଟା ଆମର୍ ସବୁ ଚାଲସି। ଦେଖୁନ୍, ଏନ୍ତାକା ସଜାମୁ, ଦେନ୍ ଅଲଗା କିଛି କାମ୍ କରସୁଁ। ତ ଆମର୍ ଦିନ ରାତ ଏନ୍ତା ହିଁ ଚାଲିଥିସି। ତ ଚାଲୁନ୍ ଫିର୍। ଦେନ୍ ଇଟା ହଉଛେ ନେକ୍ସଟ ଡେ ମର୍ଣ୍ଣିଂ। ତ ମୁଇଁ ତାକେ ଖୋଉଥିଲି ଦାଏଲ୍ ଆଉ ରୁଟି। ତ ଖୁଆବାରଟା କାଣା ତାକେ ବହୁତ ମୁସ୍କିଲ୍ ଏ। ପହେଲା ଡାକବ ତ ଘଣ୍ଟେ ଡାକବ, ତାପରେ ନାଇଁ ଶୁନେ। ତାପରେ ଯେନ୍ ଖୁଆବ ଯେତ୍କି ଘଣ୍ଟେ ଯାକ ମୁହେଁ ଧରିଥିବା, ଫେର୍ ନଉଥିବା। ଭିଡ଼ିଓଟା ସ୍ପିଡ୍ ଅଛେ କହିକିରି ଆପଣମାନଙ୍କୁ ଲାଗୁଥିବା କି ଜଲ୍ଦି ଖାଉଛି, ଇଏ କରୁଛେ, ବଟ୍ ହେନ୍ତା ନୁହେଁ ସେ। ମୁଇଁ ଖୁଆବାରଟା ଆଟଲିଷ୍ଟ 20-25 ମିନିଟ୍ ଲାଗି ଯାଏସି ଗୁଟେ ରୁଟିକେ। ଗୁଟେ ରୁଟି ଆଉ ଟିକେ ଦାଲ୍ ଖାଇବା ଯେ ସେଥିରେ ଏତ୍କି ନାଟ୍ ତାର୍ ଚଲେଇଥିସି ସବୁବେଲେ। ଦେଖୁନ୍ କେତେ ଲେଟ୍ରେ ଆସ୍ଲା ସେ, ତାରପରେ ତାର୍ କାର୍ଟୁନ୍, ଫେର୍ ଗୁଟେ ମୁହାଁରେ ଦୁଇ ତିନ୍ ଥର ଇଟା ନା ଦେଖେ, ସେଟା ନା ଦେଖେ, ତାର୍ ଚାଲିଥିବା ନା, ଚାଲିଥିବା ନା, କେତେବେଲେ ବି ବନ୍ଦ ନାଇଁ ହୁଏ। ତ ଏନ୍ତା ହିଁ ଚାଲସି ମୋର୍ ଡେଲି ସବୁଦିନ ବାଲା ରୁଟିନ୍। ତାକେ ଡାକସି, ବୁଝାସି, ଖୁଆବାରଟା ସବୁ, ମାନେ ଏକଲା ଥିଲେ ବେଶୀ ମୁସ୍କିଲ୍ ହେଇଯାଏସି ମତେ, ମାନେ ଇରିଟେଟ୍ ଲାଗି ବସ୍ସି, ତାପରେ ମୁଇଁ ରାଗ୍ ହେଇ ବସ୍ସି। ହେଥିର୍ ଲାଗି ଏକଲା ମୁଇଁ ଯେତ୍କି କମ୍ ହେସି, ବଟ୍ ଏବେ ତ ରଖବାର୍କେ ପଡୁଛେ ବହୁତଟେ ଏକଲା। ତ କାଣା ହିଁ କରିପାର୍ମା, ତ ଫିର୍ ବି କଣ୍ଟ୍ରୋଲ କରସି ରାଗ୍କେ। ଆଗୁ ତ ଆହୁରି ବେଶୀ ଇଏ କରୁଥିଲା, ଏବେ ତ ଫିର୍ ବି ଟିକେ ଶୁନୁଛେ। ଖାନା ଖାଇବାରଟା ତାକେ କିଛି ବି ପସନ୍ଦ ନାଇଁ। ଦେଖୁନ୍, ମୁହଁ ଦେଖିକରି ହିଁ ଜାନି ପାରୁଥିବେ। ତ ହେନ୍ତା ହିଁ କିଛି ଥିସି। ଚାଲୁନ୍ ଫେର୍। ଦେନ୍ ମୁଇଁ ଇନୁ ମାନେ ଫୋନ୍ରେ କିଛି ଦେଖୁଥିଲି। ଦେଖୁନ୍, ମୁଇଁ ଆକ୍ଚୁଆଲି ଫୋନ୍ଟେ ଦେଖୁଥିଲି, ଓପୋର ଯେନ୍ ଫୋଲ୍ଡେବଲ୍ ବାଲା ଅଛେ, କାଣା ତାର୍ ନାଁଟା ମୁଇଁ ଏବେ ଭୁଲି ଯାଇଛେ ଜଷ୍ଟ। ତ ଇଏ ପର୍ପଲ୍ ବାଲା ଫୋନ୍, ତ ଏଇଟା ମତେ ବହୁତ ହି ବଢ଼ିଆ ଲାଗୁଥିଲା, ବଟ୍ ପ୍ରାଇସ୍ ଓପୋର ବି ଏତ୍କି ଥିବା ମୁଇଁ ଭାବି ହିଁ ନାଇଁ ପାରୁଥାଇ। ମାନେ ଅଲମୋଷ୍ଟ 90,000 ୟା ଫିର୍ ଡିସକାଉଣ୍ଟ ଚାଲିଛେ ନା, ତ 1 ଲାଖ ସମଥିଙ୍ଗ ଥିସି। ମୁଇଁ ଓପୋର ଏତେ ବି ଦାମ୍ ଥିସି କହିକରି ଭାବି ନାଇଁ ଥାଇ। ତ ଇ ଫୋନ୍ଟା ବହୁତ ହି ଭଲ୍ ଅଛେ। ଦେଖମି ନେକ୍ସଟ ଇୟର୍ ୟା ତାର୍ ନୂଆ ଯଦି କେନ୍ ସିରିଜ୍ ଆଇଥିବା କି ଯେନ୍ଟା ନୂଆ ଥିବା ସେତ୍କି ବେଲେ। ମତେ ଫୋଲ୍ଡେବଲ୍ ଆକ୍ଚୁଆଲି ବହୁତ ହି ବଢ଼ିଆ ଲାଗ୍ସି। ପହେଲା ମତେ ସୋର୍ ଅଛେ, ମୁଇଁ ଯେତେବେଲେ ଛୋଟେ ଥିଲି, ଆମର୍ ପାଖେ ସୋନିର ଗୁଟେ ଆଉଥିଲା, ସେତେବେଲେ ଫୋଲ୍ଡେବଲ୍ ବାଲା ଥିଲା, ସେଟା ବହୁତ ହି ବଢ଼ିଆ ଥିଲା। ତ ଏବେ ସେଇଟା ଫେର୍ ଆସିଗଲା ଟାଇପ୍ର ଲାଗୁଛେ। ତ ମତେ ସେ ଓପୋର ଘିନବାର ବହୁତ ହି ମନ୍ ଅଛେ। ଦେନ୍ ଇଟା ବାବୁକେ ଫିର୍ ସେ ଏନଗେଜ୍ କଲି, କିଛି ନା କିଛି ତାକେ କରୋ ହିଁ ଥିବାର୍କେ ପଡ଼୍ସି। ଦେନ୍ ଇଟା ପଜଲ୍ ଗେମ୍। ତ ଲୋକ୍ କହେସନ୍ କି ହଁ, ଘରେ ଛୁଆ ତ ହିଁ ରଖୁଛେ ଆଉ କାଣା କରୁଛେ, ବଟ୍ ଛୁଆମାନକୁ ରଖବାର୍ଟା ହିଁ ସବୁନୁ ଡିଫିକଲ୍ଟ ଥିସି। କାଏଁ କି କେତେ ଟାଇମ୍ ଗୁଟେ ଛୁଆ ମୋବାଇଲ୍ ଧରେଇଦେବ ଦେଖବା କି ଟିଭି ଦେଖବା, ତାର୍ ସାଙ୍ଗେ ଖେଲବ, ତାକେ ସବୁ କାମ୍ କରବ ବେଲେ ବହୁତ ହି ଡିଫିକଲ୍ଟ ଏ। ଛୁଆ ରଖବାର୍ଟା ଆକ୍ଚୁଆଲି ହିଁ ବହୁତ ଡିଫିକଲ୍ଟ ଏ। ହେନ୍ତା ନାଇଁ କହିଦେବେ କାହାକେ କି ଛୁଆ ରଖବାର୍ଟା ଇଜି ଏ। ତୁମେ ଥରେ ରଖିକରି ଦେଖ, ବହୁତ ହି ମୁସ୍କିଲ୍ ହେସି। କେବେ କେବେ ତ ଇରିଟେଟ୍ ଲାଗ୍ସି, ବାକି ଛୁଆକେ, ନିଜର୍ ଛୁଆକେ କେତେ ପିଟବ କି କେତେ କାଣା କରବ, ଫିର୍ ବି ନା ଯେତେ ଯାହା କହିଦିଅ, ମାନେ ବାକି ଲୋକ କେନ୍ତା ଫିଲ୍ ହେସି ମତେ କହି ନାଇଁ ପାରେ। ମୋର୍ ଛୁଆ ଆକ୍ଚୁଆଲି ବହୁତ ଜିଦି କରସି, ଇଟା ହେଲେ ଯାକ୍, ସେଟା ହେଲେ ଯାକ୍, ଏଣ୍ଡ ତାକେ ଆଟେନସନ୍ ନାଇଁ ଦବ ବୋଲେ ଫେର୍ ରାଗ୍ ହେସି। ତ ସବୁବେଲେ କେତେ ହିଁ ଆଟେନସନ୍ ଦେଇପାରମି, ସେଥିରେ ବି ମତେ ପ୍ରୋବ୍ଲେମ୍ ହେଇଯାଏସି। ତ ଏନ୍ତା ତାର୍ ଗେମ୍ ମାନେ ସବୁ, ତାର୍ ନାଟକ୍ ମାନେ ଚାଲିଥିସି। ତ ଇଥିରେ ହିଁ ଟାଇମ୍ ସ୍ପେଣ୍ଡ କରସୁଁ ଆମେ, ଦେଖୁନ୍। ଦେନ୍ ମୁଇଁ ଇନୁ ମୋର୍ ସ୍କିନ୍ କେୟାର୍ କରୁଛେ। ଆକ୍ଚୁଆଲି ବହୁତ ହି ଗରମ ଲାଗୁଛେ, ମାନେ ଇ ଜାଗାରେ କାଣା ହିଁ କହେମି। ଏଣ୍ଡ ଗାଧିକରି ସାଙ୍ଗେ ସାଙ୍ଗେ ଆସ୍ଲା ପରେ ଏସିରେ ନାଇଁ ରହବାର୍ କଥା। ତ ମୁଇଁ ଇନୁ ୟୁଜ୍ କରୁଛେ ଫାର୍ଷ୍ଟ ଟୋନର୍, ଯେନ୍ଟା କି ହଉଛେ ଲେକ୍ମେ ଆବସଲ୍ୟୁଟ୍ ପ୍ରୋ ଫିକ୍ସ ଟୋନର୍ ଏ, ମାନେ ଯେନ୍ଟା କି ପୋର୍ ଲକ୍ କରସି। ଆକ୍ଚୁଆଲି ଇତାର୍ ବଦଲା ରୋଜ୍ ୱାଟର୍ ବି ଭଲସେ ଗୁଟେ, ୱାଓ କି କେନ୍ଥିର ସମଥିଙ୍ଗ ରୋଜ୍ ୱାଟର୍ ବାଲା ଆଏସି, ସେଟା ବହୁତ ହି ତାର୍ ବହୁତ ରିଭ୍ୟୁ ଶୁନିଛେ, ସେଟା ବି ୟୁଜ୍ କରିପାରବେ। ଆକ୍ଚୁଆଲି ଟୋନର୍ର କାମ୍ ହିଁ ଏଇଟା ଥିସି କି ପୋର୍ ମାନେ ସବୁ ଲକ୍ କରିଦେବା। ତ ମତେ ବି ଏତ୍କି କସ୍ମେଟିକ୍ ବାରେ ଇଏ କିଛି ନଲେଜ୍ ନାଇଁ ନ, ବଟ୍ ଫେର୍ ବି ମୁଇଁ ଯେନ୍ଟା ୟୁଜ୍ କରୁଛେ ମାସେ ହେଲା, ମାନେ 1 ମନ୍ଥ, ତ ମୋର୍ ସ୍କିନ୍ ବହୁତ ହି ବେଟର୍ ଫିଲ୍ କରୁଛେ, ସେଥିଲାଗି ମୁଇଁ ଆପଣମାନଙ୍କୁ ବତଉଛେ। ଦେନ୍ ମୁଇଁ ଇନୁ ୟୁଜ୍ କରୁଛେ, ସିରମ୍ରେ ମୁଇଁ ଆକ୍ଚୁଆଲି ତିନିଟା ୟୁଜ୍ କରସି। ଡର୍ମାକୋର, ଯେନ୍ଟା କି ମାନେ if ଯଦି ଇନ୍ କେସ୍ ପିମ୍ପଲ୍ସ ଥିବା ତାର୍ ଉପରେ ହିଁ ୟୁଜ୍ କରସି, ଅଲଗା ନୁ ୟୁଜ୍ ନାଇଁ କରେ। ଏଟା 2% ସାଲିସିଲିକ୍ ଏସିଡ୍ ବାଲା ଅଛେ, ଯେନ୍ଟା କି ପାର୍ଲର ବାଲି ମତେ ବତେଇଥିଲା, ସେଥିଲାଗି ମୁଇଁ କହିଦଉଛେ। ଦେନ୍ ସିରମ୍ରେ ୟୁଜ୍ କରୁଛେ ମୁଇଁ ଲେକ୍ମେ 9 ଟୁ 5 ଏଣ୍ଡ ଭିଟାମିନ୍ ସି ବାଲା। ଆଗରୁ ମୁଇଁ ଲେକ୍ମେର ଆଗରୁ ମୁଇଁ ପ୍ଲମ୍ ବାଲା ବି ଘିନିଥିଲି, ପ୍ଲମ୍ର ବି ବହୁତ ଭଲ୍ ଆଏସି, ବଟ୍ ଲେକ୍ମେର ବି ବହୁତ ଭଲ୍ ହିଁ ଥିସି। ତ ମୁଇଁ ଏନ୍ତା ନାଇଁ କି ଗୁଟେ ୟୁଜ୍ କରସି, ମୁଇଁ ମାନେ ଦୁଇଟା ୟୁଜ୍ କରସି, ମାନେ ଗୁଡ୍ ଭାଇବ୍ସର ବି ୟୁଜ୍ କରସି ଆଣ୍ଡ ଲାକ୍ମେର ବି ୟୁଜ୍ କରସି। କାହେଲେ କି ମାନେ ମୋର୍ ସ୍କିନ୍ ଗୁଟେ ମଝିରେ ଅଜୀବ ହେଇଯାଇଥିଲା, ତ ଯେନ୍ ପାର୍ଲରକେ ମୁଇଁ ଯାଏସି, ସେ କହିଥିଲା କି ତୁଇ ଦୁଇଟା ସିରମ୍ ହିଁ ୟୁଜ୍ କର୍। ତ ମୁଇଁ ସେତ୍କି ଦିନୁ ହିଁ ଦୁଇଟା ସିରମ୍ ୟୁଜ୍ କରୁଛେଁ। ଆଉ ଯଦି ଡର୍ମାକୋର ୟୁଜ୍ କରସି ତ ଭିଟାମିନ୍ ସି ଯେନ୍ଟା ହଉ ଗୁଟେ ହିଁ ୟୁଜ୍ କରସି, ବୋଥ୍ ସାଙ୍ଗେ ୟୁଜ୍ ନାଇଁ କରେ। ଦେନ୍ ସବୁକେ ଟିକେ ଟିକେ ଟାଇମ୍ ଦେବେ, ମାନେ ଏବଜର୍ବ ହେବାର୍କେ ମଝି ମଝିରେ ଟିକେ ଟାଇମ୍ ହିଁ ଦେବେ, ମାନେ 2-3 ମିନିଟ୍ ଲେଖା ଛାଡ଼ିକରି ଆପଣମାନେ ମାନେ ଟୋନର୍ ଲଗାଲେ, ଦେନ୍ ତାକେ ଫିକ୍ସ ହେବାର୍କେ ଦେବେ ମିନିଟେ 2 ମିନିଟ୍, ଆପଣ କିଛି ବି କରି ଆସୁନ୍। ଦେନ୍ ସିରମ୍ ଲଗାଲେ ସିରମ୍କେ ବି ଏବଜର୍ବ ହେବାର୍କେ ଟାଇମ୍ ଦଉନ୍। ଦେନ୍ ମୁଇଁ ୟୁଜ୍ କରସି ସିଟାଫିଲ୍ର ମଏଶ୍ଚରାଇଜ୍ ସିରମ୍। ଏଇଟା ସବ୍ ଏଭ୍ରି ସ୍କିନ୍ ଟାଇପ୍, ଇଣ୍ଡିଆନ୍ ଯେତେ ବି ସ୍କିନ୍ ଟାଇପ୍ ଅଛି, ଇଣ୍ଡିଆନ୍ କାଣା ବାହାରର ବି ସ୍କିନ୍ ଟାଇପ୍ ଯେତେ ବି ଅଛି, ବହୁତ ହି ବଢ଼ିଆ। ମାନେ ବାକି ମଏଶ୍ଚରାଇଜର୍ କ୍ରିମ୍ ମାନେ କାଁ ହଉଛି, ମୋର ରିଏକ୍ଟ କରି ଯାଏସି, ପିମ୍ପଲ୍ସ ଫିମ୍ପଲ୍ସ ହେଇଯାଏସି, ବଟ୍ ଇଟା ୱାନ୍ ଅଫ୍ the best ଅଛେ। ଆଣ୍ଡ ସବେ ବି ୟୁଟ୍ୟୁବର୍ ମାନେ ଯେତେ ବି ଅଛନ୍, ମୁଇଁ ଆକ୍ଚୁଆଲି ମତେ ହେନ୍ତା ତ କିଛି ଜନା ନାଇନ, ମୁଇଁ ବି ବହୁତ ଲୋକର୍ ରେକମେଣ୍ଡେସନ୍ରେ କିନିଛେଁ। ବହୁତ ଲୋକ୍ ଯେନ୍ ମାନେ ବି କହେସନ୍ ଯାର୍ ଆକ୍ଚୁଆଲି ନା, ମାନେ ସ୍କିନ୍ କେୟାର ପ୍ରଡ଼କ୍ଟ ଦେଖବା ବେଲେ ତୁମେ କେନ୍ସି ବି ୟୁଟ୍ୟୁବ୍ ଖୁଲିକି ଦେଖୁଛ, ତୁମେ ତାର୍ ସ୍କିନ୍କେ ଏବଜର୍ବ କରବ, ମାନେ ଏବଜର୍ବ କହୁଛେ, ସରି, ଅବଜର୍ଭ କରବ, ମାନେ ସେ ତାର୍ କେନ୍ତା ସ୍କିନ୍ ଟାଇପ୍ ଅଛେ, ତୁମର୍ କେନ୍ତା ସ୍କିନ୍ ଟାଇପ୍ ଅଛେ, ସେଟା ବହୁତ ହି ଇମ୍ପୋର୍ଟାଣ୍ଟ ଥିସି। ତ ସେ ଯେନ୍ଟା ରେକମେଣ୍ଡ, ଯଦି ତାର୍ ସ୍କିନ୍ ଟାଇପ୍ ଆଣ୍ଡ ତୁମର୍ ସ୍କିନ୍ ଟାଇପ୍ ଯଦି ସେମ୍ ହଉଛେ, ତ ସେ ଯେନ୍ଟା ରେକମେଣ୍ଡେସନ୍ କରୁଛେ ସେଟା ଟ୍ରାଏ କରିପାରବ। ଆଣ୍ଡ ଫାଲତୁରେ ତାର୍ ସ୍କିନ୍ ଫ୍ଲଲେସ୍ ଥିବା, ତାର୍ ସ୍କିନ୍ ଡ୍ରାଏ ଥିବା, ଆଉ ତୁମେ ସେଟା ପ୍ରଡ଼କ୍ଟ ନେବ, ତୁମର୍ ଯଦି ସେନ୍ସିଟିଭ୍ ସ୍କିନ୍ ଥିବା, ଅଏଲି ସ୍କିନ୍ ଥିବା, ତ ସେଟା ତୁମକୁ ସୁଟ୍ ହିଁ ନାଇଁ କରେ। ତ ହେଟା ହିଁ କହୁଛେ। ଦେନ୍ ମୁଇଁ ଲାଷ୍ଟଲି ୟୁଜ୍ କରୁଛେ ସନସ୍କ୍ରିନ୍। ତ ସନସ୍କ୍ରିନ୍ ବହୁତ ହି ଇମ୍ପୋର୍ଟାଣ୍ଟ ହେ। ଆଉ ମୁଇଁ ବହୁତ ଦିନୁ, ମାନେ ଇଟା ମୋର୍ ଥାର୍ଡ଼ ଟ୍ୟୁବ୍ ହେ, ଅର୍ଗାନିକ୍ ହାରଭେଷ୍ଟର ୟୁଜ୍ କରୁଛେ। ଆଣ୍ଡ ଇଟା ହଉଛେ SPF 60, ଅଲ୍ ସ୍କିନ୍ ଟାଇପ୍ ଲାଗି ଇଟା ବି ହେ। ତ ଇଟା ବି ମୁଇଁ ବହୁତ ହି ଭଲ୍ ଲାଗଲା, ସେଥିଲାଗି ମୁଇଁ ଆଉ ଚେଞ୍ଜ ବି ନାଇଁ କରବାର୍। ତ ଭଲ୍ ହିଁ ଥିସି ଆଣ୍ଡ ଇଟା ମାନେ ମେଟ୍ ଫିନିଶ୍ ଦେସି, ୱାଟର୍ ରେଜିଷ୍ଟାଣ୍ଟ ହେ। ଆଣ୍ଡ ଇତାର ଆଉ ଗୁଟେ ମାନେ ଅର୍ଗାନିକ୍ ହାରଭେଷ୍ଟର, ଏଇଟା ତ ମାନେ ମୁଇଁ ଭୁଲରେ ଅର୍ଡ଼ର କରିଦେଇଥିଲି ବୋଧେ, ସେଟା ଗୁଟେ ଆଇସି ୱାଟର୍ ବେସ୍ଡ ସନସ୍କ୍ରିନ୍, ସେଟା ଆହୁରି ବଢ଼ିଆ ଥିସି। ତ ଏନ୍ତା ହି ହେ ମୋର୍ ସିମ୍ପଲ୍ ବାଲା ସ୍କିନ୍ କେୟାର। ତ ସ୍କିନ୍ କେୟାର କରବାଟା ଇମ୍ପୋର୍ଟାଣ୍ଟ ହେ, ଯାହା ହେଲେ ବି ସ୍କିନ୍ ହିଁ ଭଲ୍ ରହେସି। ଦେନ୍ ମୁଇଁ ଲଗାଲି ଲିପ୍ ସାଇନ୍ ରୋଲ୍ ଅନ୍ ଗ୍ଲସ୍। ତ ଗ୍ଲସ୍ ଲଗାଲେ ମତେ ଟିକେ ଭଲ୍ ଲାଗ୍ସି, ତ ମୁଇଁ ଲଗେଇ ଦେସି। ତ ଇଟା ହିଁ ଅଛେ ମୋର୍ ସ୍କିନ୍ କେୟାର। ତ ସେଇଟା ହିଁ ସଜେଷ୍ଟ କରୁଛେ, ଆପଣମାନେ ଯେନ୍ତା ଆପଣଙ୍କର ସ୍କିନ୍ ଟାଇପ୍ ସେଟା ଦେଖିକରି ହିଁ ନେବେ। ତ ଚାଲୁନ୍ ଫିର୍। ମୁଇଁ ଯାଇଥିଲି ମ୍ୟାକ୍ସ 2-3 ଦିନ ଆଗରୁ। ମୁଇଁ ଆକ୍ଚୁଆଲି କିଛି ସୁଟ୍ ନାଇଁ କରି, 2-3 ଦିନ କାଣା, 5-6 ଦିନ ହେଇଯିବା ନା, ମୁଇଁ କିଛି ସୁଟ୍ ନାଇଁ କରିଥି। ତ ଇ ବେଗ୍ଟା ଆଣିଥିଲି ବାବୁର୍ ଲାଗି, ମାନେ ସାଇଜ୍ରେ ତାର୍ ଯେନ୍ ବେଗ୍ ମାନେ ଅଛେ ସେଥିରେ ଆକ୍ଚୁଆଲି କିଛି, ମାନେ ଦେସନ୍ ନା ସେନୁ କାଣା କହେସନ୍, ଫାଇଲ୍ ଦେସନ୍, ଫାଇଲ୍ରେ କିଛି କିଛି ହୋମୱାର୍କ ଦେସନ୍, ଇନୁ ଦେବେ କି ନି କେ ଜାନେ, ବଟ୍ ସେଟା ମାନେ ବହୁତ ଛୋଟଟେ ଥିଲା, ତ ସେଥିର୍ଲାଗି ଘିନିଥିଲି କି ୱାଟର୍ ବୋଟଲ୍ ଓନ୍ଲି ନେଇକି ଯିବା କହିକରି। ସେଥିରେ ମାନେ ବହି ପତ୍ର ବି ହେତ୍କି ଭଲସେ ନାଇଁ ଧରେ, ତ ତାର୍ ଲାଗି ମୁଇଁ ଇଟା ଆଣିଥିଲି ମ୍ୟାକ୍ସରୁ। ଆଣ୍ଡ ଇତାର ପ୍ରାଇସ୍ ଲେଖା ହେଇଛେ 999, ବଟ୍ ମତେ ଇଟା 30% ଅଫ୍ ଥିଲା ଇ ବେଗ୍ରେ, ତ 600 ସମଥିଙ୍ଗ କିଛି ପଡ଼ିଥିଲା। ତ ବାହାରେ ବି ଇ କପଡ଼ା ମାନେ ଭଲ୍ ଅଛେ, ମାନେ ରେକ୍ସିନ୍ ଯେନ୍ କହେସନ୍ ତାର ଭଲ୍ ଅଛେ ଆଣ୍ଡ ଚେନ୍ର କ୍ୱାଲିଟି ବି ଭଲ୍ ଅଛେ। ସେ ହିସାବୁ ମାନେ 600 ଟଙ୍କା ତ ଭଲ୍ ହିଁ ଅଛେ। ଆଣ୍ଡ ଦେନ୍ ଆଣିଥିଲି ଇଟା ଗୁଟେ କ୍ୟାପ୍, ଯଦି ଖରା ବହୁତ ହେବା ପିନ୍ଧବା କହିକରି, ବଟ୍ ସେ ଖରା ହେବା କି ନି, ତାର୍ ସ୍କୁଲ ଗଲା ତକ୍ ଖୁଲବା କି ନି କିଏ ଜାନେ, ଆଣ୍ଡ ସେ ପିନ୍ଧବା କି ନି ବି ଗ୍ୟାରେଣ୍ଟି ନାଇଁ ନା। ତ ଇଟା ସ୍ପାଇଡରମ୍ୟାନ୍ ବାଲା। ଆଣ୍ଡ ଇତାର ପ୍ରାଇସ୍ ଗେସ୍ କରୁନ୍, ମାନେ ଗେସ୍ କରିକିରି ମାନେ ଭାବୁନ୍, ଦେନ୍ କହୁଛେ ମୁଇଁ ତାର ପ୍ରାଇସ୍ଟା। ତ ତାର ପ୍ରାଇସ୍ ହଉଛେ 500। ଏଟା କାଏଁ କ୍ୟାପ୍ଟେ ଅଛି 500 କେ ଜାନେ। ମୁଇଁ ଆକ୍ଚୁଆଲି ବିଲିଂ କରାବାର୍ ଲାଗି ଆନି ଦେଇଥିଲେ, ବିଲ୍ ଫିଲ୍ ବନି ହେଇଥିଲା ନ, ତ ତ ମୁଇଁ ଆଉ ମାନେ କିଛି କହି ବି ନାଇଁ ଆଉ, ନାଇଁ ତ ମନା ହିଁ କରିଦେଇଥିତି ଏତ୍କି କି କାଣା ଦରକାର ଅଛେ। ଆଣ୍ଡ ଇଟା ଦୁଇଟା ପ୍ୟାଣ୍ଟ ଆନଲି। ଏଟାର ପ୍ରାଇସ୍ ହଉଛେ 499। ଦୁଇଟା 499 ଅଛେ, 3 ଟୁ 4 ଇୟର୍ସ ବାଲା। ତାର ପାଖେ ଇନ୍ତା କଟନର ପ୍ୟାଣ୍ଟ ନାଇଁ ଥାଇ, ସବୁ ଗେଞ୍ଜି ବାଲା ଥିଲା ଆଣ୍ଡ ପ୍ରାୟ ଖରାପ ହେଇଗଲାନ, ତ ସେଥିର୍ଲାଗି ଏଇଟା ଆନଲି। ତ ଆଣ୍ଡ ଟୋଟାଲ କିଛି ପଡ଼ିଥିଲା ଆମକୁ ଦେଖ, 2065, ମାନେ ଠିକ୍ ଠାକ୍ ହି ଅଛେ। ଠିକ୍ ଠାକ୍ କାଣା, ଇଟା ହି ବହୁତ ଦାମ ଅଛେ। କାଣା ଏ ଯେ 500 ଟଙ୍କା ନେଇଛେ ଯେ କିଏ ଜାନେ। ବଟ୍ ଇଟା ବି ମେଡ୍ ଇନ୍ ଚାଇନା, ମାନେ ଆମର ଇଣ୍ଡିଆରେ ଟୁପିଟେ ବି ବନେଇ ନା ପାରବାର୍, ମତେ କା'କେ ଦୁଃଖ ବି ଲାଗ୍ସି। ତ ଏନ୍ତା ହିଁ ସବୁ ଅଛେ। ଆଶା କରୁଛେ ଭିଡିଓଟା ଭଲ୍ ଲାଗିଥିବା। ଯଦି ଭିଡିଓ ଭଲ୍ ଲାଗବା, ଭିଡିଓ ଭଲ୍ ଲାଗିଲେ ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବେ ଆଉ ସବସ୍କ୍ରାଇବଟେ କରବାର ନାଇଁ ଭୁଲବେ। Bye bye, take care, see you next video.